ଆଜିର ରେସିପିକେ ଆପଣ ଦେଖିକରି ଆପଣ କେବେ ବି ବିଶ୍ୱାସ ନି କରନ୍ କି ଚାରିଟା ପାପଡ଼ରେ ବି ଏତେ ସୁନ୍ଦର ଗୋଟେ ତରକାରୀଟେ ରେଡି ହେଇଯିସି। ତ ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ପାପଡ଼ର ତରକାରୀ। ଆପଣ ଖାଲି ପାପଡ଼ରେ ଛାନି କରି ଖାଉଥିବେ ୟା ତ ମସଲା ପାପଡ଼ ବନେଇ କରି ଖାଉଥିବେ। ମୁଇଁ ଆଜି ଆପଣକେ ବତାବି ପାପଡ଼ର ତରକାରୀ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଚାରିଟା ପାପଡ଼ ନେଇଛେଁ। ଆପଣ ଯେନ୍ସି ବି ପାପଡ଼କେ ନେଇ ପାରବେ। ତ ଇନେ ଦେଖିପାରୁଥିବେ, ନର୍ମାଲ ଆମର୍ ଦୁକାନେ ଯେନ୍ତା ମିଲସି, ଆମର୍ ଯେନ୍ ପାପଡ଼, ସେ ପାପଡ଼ଟା ମୁଇଁ ନେଇଛେଁ। ଏବେ ଆମେ କାଣା କର୍ମା, ପାପଡ଼କେ ଆମେ ଛୋଟ ଛୋଟ ଖଣ୍ଡ କରିଦେମା। ତ ଇନେ ମୁଇଁ ଗୋଟେ କଇଁଚିରେ ତାକେ ମଝିରୁ ପହେଲା କାଟିଦେବି ଆଉ ତାକେ ଛୋଟ ଛୋଟ କରି କରି କାଟିଦେବି। ପାପଡ଼ର ଇ ତରକାରୀକେ ଆପଣ କେବେ ବି ବନେଇ କରି ଖାଇ ନି ଥିବେ, ବିଶ୍ୱାସ ନି କରବେ, ଏତେ ସୁନ୍ଦର ଆଉ ଏତେ ଟେଷ୍ଟି ଲାଗ୍ସି ନା, ଆପଣ ମଟନ, ଚିକେନ ସବୁ ପୁରାପୁରି ଭୁଲି ଯିବେ। ଇନେ ଆପଣ ଦେଖିପାରୁଥିବେ, ମୁଇଁ ସବୁ ପାପଡ଼କେ ଛୋଟ ଛୋଟ କରି କରି କାଟି କରି ରଖିଦେଇଛେଁ। ଏବେ ଗୋଟେ ଆମେ ଗ୍ରାଇଣ୍ଡର ଜାରଟେ ନେଇଯିମା, ସେଥିରେ ପାପଡ଼କେ ଆମେ ଆଡ୍ କରିଦେମା। ପାପଡ଼କେ ଦେଇକରି ଆମେ ତାକେ ଦରଦରା ପିସିଦେମା। ତ ଇନେ ଦେଖିପାରୁଥିବେ, ଯେତ୍କି ପାପଡ଼ ଆସ୍ଲା, ମୁଇଁ ସେତ୍କି ପାପଡ଼କେ ଦେଇକରି ଭଲ୍ ଭାବେ ପିସିଦେବି। ଆଉ ଇନେ ଦେଖିପାରୁଥିବେ, ଟିକେ ଖଦଡ଼ା ଅଛେ, ପୁରା ପାଲିସ୍ କରି କରି ଆପଣ ନି ପିସବେ। ତ ଏବେ ଆମେ ଗୋଟେ ବାଉଲରେ ବାହାର କରିଦେମା। ତ ଇନେ ମୁଇଁ ଗୋଟେ ପ୍ଲେଟଟେ ନେଇଯାଇଛେଁ, ସେଥିରେ ମୁଇଁ ସବୁ ପାପଡ଼କେ ପିସି କରି ଏଥିରେ ଆଡ୍ କରିଦଉଛେଁ। ଏବେ ଏଟାକେ ଆମେ ସାଇଡ୍ରେ ରଖିଦେମା ଆଉ ଆମେ ତରକାରୀ ଲାଗି ଗୋଟେ ମସଲାଟେ ରେଡି କର୍ମା। ତାର୍ ଲାଗି ଗୋଟେ ଗ୍ରାଇଣ୍ଡର ଜାର୍ରେ ମୁଇଁ ଇନେ ଧନିଆ ପତର ଆଡ୍ କରିଦଉଛେଁ। ଧନିଆ ପତର ସାଙ୍ଗେ ଇନେ ମୁଇଁ ନେଇଯାଇଛେଁ ଅଦା 2 ଇଞ୍ଚ ନେଇଛେଁ, ଶୁଖା ଲଙ୍କା ନେଇଛେଁ ଦୁଇଟା, ଆଉ 15ରୁ 20ଟା କଲି ମୁଇଁ ଲେସୁନ୍ ନେଇଯାଇଛେଁ। ସବୁଟାକେ ଏଥିରେ ମୁଇଁ ଆଡ୍ କରିଦେବି। ସବୁଟାକେ ଇନେ ଦେଲା ପରେ ମୁଇଁ ପାଣି ଟିକେ ଦେଇଦେବି। ପାଣି ଦେଇକରି ଆମେ ତାକେ ଚିକନ୍ କରି କରି ବାଟି କରି ଆନି ଆସ୍ମା। ଇନେ ଦେଖିପାରୁଥିବେ, ମୁଇଁ ଆନି ଆଇଛେଁ। ଏବେ ସାଇଡ୍ ଗ୍ୟାସ୍ ଆଡ଼କେ ଯିମା। ତ ଗ୍ୟାସ୍ରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ। ଆଜି ମୁଇଁ ତରକାରୀଟା ଘିରେ ବନଉଛେଁ, ଆପଣ ଚାହିଁବେ ବେଲେ ତେଲରେ ବି ବନେଇ ପାରବେ। ଇନେ ଘି ଯେତେବେଲେ ଗରମ ହେଇଗଲା, ମୁଇଁ ଗୋଟେ ଚାମଚ ଜିରା ଆଡ୍ କରିଦେଇଛେଁ। ଜିରାକେ ଭଲ୍ ଭାବେ ଫୁଟବାର୍ ଲାଗି ଦେମା। ତାର୍ ବାଦ୍ ମୁଇଁ ଏଥିରେ ଦେଇଦେବି ମୁଇଁ ହିଙ୍ଗ। ହିଙ୍ଗ 2 ପିଞ୍ଚ ଏଥିରେ ଆଡ୍ କରିଛେଁ। ଇନେ ତିନିଟା ମିଡିୟମ ସାଇଜର ପିଆଜକେ ମୁଇଁ ଚପରରେ ଛୋଟ ଛୋଟ କରି କରି କାଟି ଦେଇଛେଁ। ପିଆଜକେ ଇନେ ଆମେ ଗୋଲ୍ଡେନ ବ୍ରାଉନ ହେବାର ଯାଏ ଆମେ ତାକେ ଭଲ୍ ଭାବେ ଭାଜି ଦେମା। ତ ଇନେ ଦେଖିପାରୁଥିବେ, ପିଆଜକେ ମୁଇଁ ମିଡିୟମ ଫ୍ଲେମ୍ରେ ତାକେ ଭଲ୍ ଭାବେ ଭାଜି ଦଉଛେଁ। ଆଉ ଇନେ ପିଆଜର କଲର ବି ବହୁତ ବଢ଼ିଆ ଭାବେ ଚେଞ୍ଜ ହେଇଯାଇଛେ। ସେଥିରେ ହଳଦୀ ପାଉଡର ଦେଇଦେବି ଅଧା ଚାମଚ, ତାର୍ ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେବି ଅଧା ଚାମଚ, ଧନିଆ ପାଉଡର ଦେଇଦେବି 1 ଚାମଚ ଆଉ ଜିରା ପାଉଡର ଦେଇଦେବି 1 ଚାମଚ। ସ୍ୱାଦ ଅନୁସାରେ ଇନେ ନୁନ୍ ଦେଇକରି ଆମେ ତାକେ ଭଲ୍ ଭାବେ ଭାଜିଦେମା। ତ ଯେତେବେଲେ ଆପଣ ମସଲାଟାକେ ଭାଜବେ ନା, ଗ୍ୟାସର ଆଁଚଟାକେ ଆପଣ ମିଡିୟମରେ ରଖିଥିବେ। ଇନେ ଆମେ ମସଲାଟାକେ 2 ମିନିଟ୍ ଭଲ୍ ଭାବେ ଭାଜି ସାରଲା ପରେ ଆମେ ଆଡ୍ କରିଦେମା ଯେନ୍ ବାଟି କରି ରଖିଥିଲା ମସଲାଟାକେ। ତ ଇନେ ସବୁ ମସଲାକେ ଦେଲା ପରେ ଜାର୍ରେ 2 ଚାମଚ ମୁଇଁ ପାଣି ଦେଇଦେଇଛେଁ। ପାଣି ଦେଇକରି ମୁଇଁ ଭଲ୍ ଭାବେ ତାକେ କଷିଦେବି। ଆମେ ଇ ମସଲାଟାକେ 3ରୁ 4 ମିନିଟ୍ ଭଲ୍ ଭାବେ କଷିଦେମା, ଯେତେବେଲେ ଯାଏ ତାର୍ କଞ୍ଚା ସ୍ମେଲ୍ ନାଇଁ ଯାଇଛେ। ତ ଇନେ ଦେଖିପାରୁଥିବେ, ମୁଇଁ ମିଡିୟମ ଆଁଚରେ ମସଲାଟାକେ ଭଲ୍ ଭାବେ କଷି ଦଉଛେଁ। ଆଉ ଇନେ ଆମର୍ ମସଲା ବି ଭଲ୍ ଭାବେ କଷି ହେଇଗଲାନ। ଇନେ ମସଲାକେ 3ରୁ 4 ମିନିଟ୍ କଷଲା ପରେ ଆମେ ତାକେ ଟିକେ ଥଣ୍ଡା ହେବାର୍ ଲାଗି ଦେମା। ଟିକେ ଥଣ୍ଡା ହେଲା ପରେ ଆମେ ଏଥିରେ ଦହି ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ 4 ଚାମଚ ମୁଇଁ ଦହି ଆଡ୍ କରୁଛେଁ। ଦହି ଦେବାର୍ ଦ୍ୱାରା ଯେନ୍ ଆମର୍ ତରକାରୀଟା ବନବା, ସେଟା ବହୁତ ବଢ଼ିଆ କରି ଟେଷ୍ଟି ଲାଗ୍ବା। ତ ଇନେ ଦେଖିପାରୁଥିବେ, ମୁଇଁ ଦହି ଦେଇକରି ଭଲ୍ ଭାବେ ଇନେ କଷି ଦଉଛେଁ। ଆଉ ଯେତେବେଲେ ଦହିକେ ଦେବେ ନା, ଗ୍ୟାସର ଆଁଚଟାକେ ଆପଣ ଲୋ ରଖିଦେବେ। ଲୋ ଆଁଚରେ ଆପଣ ଦହିଟାକେ କଷିଦେବେ। ଇନେ ଦହିକେ କଷବାର୍ ମୋର୍ 5 ମିନିଟ୍ ହେଇଗଲାନ। ଏବେ ମୁଇଁ ଏଥିରେ ପାଣି ଆଡ୍ କରିଦେବି। ତ ଇ ଜାଗାରେ ଆପଣକେ ଯେତ୍କି ଗ୍ରେଭି ଦରକାର, ଆପଣ ହେତ୍କି ପାଣି ଦେଇଦେବେ। ଇନେ ମୁଇଁ 2 ଗ୍ଲାସ୍ ପାଣି ଆଡ୍ କରିଦେଇଛେଁ। ପାଣିକେ ଦେଇକରି ଭଲ୍ ଭାବେ ଗୋଲେଇ ଦେବି ଆଉ ତାକେ କଭର କରିଦେବି। ଯେତେବେଲେ ଯାଏ ପାଣିଟା ଫୁଟୁଥିବା, ଆମେ ସେତେ ଭିତରେ ଆମେ ବାକି ପ୍ରୋସେସଟା ଶୁରୁ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଦୁଇଟା ସିଝା ଆଲୁକେ ଗ୍ରେଟ୍ କରି କରି ନେଇଛେଁ। ଆଲୁକେ ଆପଣ ଗ୍ରେଟ୍ କରି କରି ବି ନେଇ ପାରବେ, ୟା ତ ଆପଣ ହାତରେ ଚଟକି କରି ବି ନେଇ ପାରବେ। ଏବେ ଏଥିରେ ଆଡ୍ କରିଦେବି, ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେବି, ତାର୍ ସାଙ୍ଗେ ହଳଦୀ ପାଉଡର ଦେବି, ଅଧା ଚାମଚର ଟିକେ କମ୍ ଅଛେ, ତାର୍ ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେବି। ଏବେ ଏଥିରେ ଆଡ୍ କରିଦେବି ଅଧା ଚାମଚ ମୁଇଁ ଜୁଆଣି। ଜୁଆଣି ଦେବାର ଦ୍ୱାରା ଯେନ୍ ଆମର ତରକାରୀ ବନାମା, ସେଥିରେ ବହୁତ ବଢ଼ିଆ ଗୋଟେ ଫ୍ଲେଭରଟେ ଆନବା। ତାକେ ମୁଇଁ ହାତରେ କ୍ରସ୍ କରିଦେବି ଆଉ ଏଥିରେ ଆଡ୍ କରିଦେବି। ଜିରା ଦେଇଦେବି ଅଧା ଚାମଚ, ଆଉ ଆମେ ଯେନ୍ ବାଟି କରି ରଖିଥିଲା, ପିସି କରି ରଖିଥିଲା ଆମେ ଯେନ୍ ପାପଡ଼ଟା, ସେ ପାପଡ଼ଟା ଏଥିରେ ଆଡ୍ କରିଦେମା। ପାପଡ଼ ଦେଇଦେମା। ତାର୍ ବାଦ ଆମେ ବାଇଣ୍ଡିଂ ଲାଗି ଏଥିରେ 2 ଚାମଚ ମୁଇଁ ବେସନ ଏଡ୍ କରିଦଉଛେଁ। ବେସନକେ ଦେଇକରି ଆମେ ତାକେ ଭଲ୍ ଭାବେ ଚଟକି ଦେମା। ଆମେ ଯେନ୍ତା ରୁଟି ବନାଲା ବେଲେ ଅଟାକେ ଚଟକିସୁଁ, ସେଇ ଭଳି ଆପଣ ଇଟାକେ ଚଟକି ଦେବେ। କିନ୍ତୁ ଏଥିରେ ପାଣି ଟିକେ ନି ଲାଗେ। ଆପଣ ଫାଷ୍ଟ ଆପଣ ଆଲୁ ସାଙ୍ଗେ ଭଲ୍ ଭାବେ ପାଉଡରକେ ଗୋଲେଇ ନେବେ, ଭଲ୍ ଭାବେ ଚଟକି ଦେଖିବେ। ଯଦି ଆପଣକେ ଲାଗଲା କି ପାଣି ଦରକାର ଅଛେ, ତ ଆପଣ 1ରୁ 2 ଚାମଚ ଆପଣ ଦେଇକରି ଚଟକିବେ। ଇନେ ଦେଖିପାରୁଥିବେ, ମୁଇଁ ଚଟକି କରି ରେଡି କରିଦେଇଛେଁ ଆଉ ବିଲକୁଲ ବି ପାଣିର ୟୁଜ୍ ନି କରି। ଯେହେତୁ ଆମେ ଇନେ ଆଲୁକେ ସିଝେଇ କରି ନେଇଥିସୁଁ, ତ ସେଟା ଭଲ୍ ଭାବେ ମିଶି ଯିସି ଆମର୍ ପାଉଡର ସାଙ୍ଗେ। ତ ପାଣିର ଦରକାର ବିଲକୁଲ ବି ନି ହୁଏ, ତ ଆପଣ ପାଣିକେ ୟୁଜ୍ ନି କରବେ। ଯଦି ଲାଗ୍ବା ବେଲେ 1ରୁ 2 ଚାମଚ ଆପଣ ପାଣି ଦେଇକରି ଆପଣ ଚଟକି ପାରବେ। ଏବେ ଇନେ ଆମେ ଡୋରୁ ଟିକେ ଟିକେ ନେଇକରି ଆମେ ଛୋଟ ଛୋଟ ଲଡୁ ତିଆରି କର୍ମା। ଇନେ ମୁଇଁ ରାଉଣ୍ଡ ସେପ୍ ଦେଇଛେଁ, ଆପଣ କେନ୍ସି ବି ସେପ୍‌କେ ଦେଇକରି ଆପଣ ଇନେ ବନେଇ ପାରବେ। ଇନେ ଦେଖିପାରୁଥିବେ, ମିଶ୍ରଣରୁ ନେଇକରି ହାତରେ ଟିକେ ଆପଣ ଦବାଲା ଟାଇପ୍‌ର କରିଦେବେ, ତାକି ମଝିରେ ଗ୍ୟାପ୍ ନି ରହେବା ଆଉ ଦୁହି ପାପୁଲିରେ ଆପଣ ଦେଇକରି ଗୋଲ ଗୋଲ ବନେଇଦେବେ। ତ ଇନେ ମୁଇଁ ରେଡି କରିଦେଇଛେଁ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଏବେ ଆମେ ସବୁ ବଲଟାକେ ଛାନିଦେମା, ତାର୍ ଲାଗି ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ। କଡ଼େଇରେ ତେଲ୍ ଦେଇକରି ଗରମ ହେବା ଲାଗି ରଖିଦେଇଥିଲି। ଏବେ ଆମେ ଗୋଟେ ଗୋଟେ କରି ସବୁ ବଲକେ ଦେଇଦେମା ଆଉ ଇନେ ଆମେ ଛାନିଦେମା। ଗ୍ୟାସର ଆଁଚଟାକେ ଲୋ ଟୁ ମିଡିୟମ୍ କରିଦେବେ, ତାକି ଆମର ଯେନ୍ ବଲ୍ ଗୁଡ଼ାକ ଭିତରୁ ଭଲ୍ ଭାବେ ସିଝିଯିବା। ଆଉ ଇନେ ଦେଖିପାରୁଥିବେ, କଲର୍ ବି ଚେଞ୍ଜ ହେଇ ଆସଲାନ। ଏବେ ଇଟା ଭଲ୍ ଭାବେ ଛାନି ହେଇଯାଇଛେ। ମତେ ତାକେ ଛାନବାର୍ 2ରୁ 3 ମିନିଟ୍ ଲାଗିଗଲା। ସେଟା ଭିତରୁ ଭଲ୍ ଭାବେ ସିଝିଯିବା, ସେଥିଲାଗି ଆପଣ ଲୋ ଟୁ ମିଡିୟମ୍ ଆଁଚରେ ହିଁ ଛାନବେ। ତ ସବୁ ବଲ୍‌କେ ମୁଇଁ ଇନେ କାଢ଼ିଦେବି ଆଉ ସବୁ ବଲ୍‌କେ ମୁଇଁ ଛାନିକରି ଇନେ ରେଡି କରିଦେଇଛେ। ଆପଣ ଇଟାକେ ସୋଜ୍ ବି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି। ଏବେ ଗ୍ୟାସ୍ ଆଡ଼କେ ଯିମା ଆଉ ଇନେ ଦେଖିପାରୁଥିବେ, ଆମର ଯେନ୍ ଗ୍ରେଭି ଥିଲା ସେଟା ଭଲ୍ ଭାବେ ଫୁଟି ଆସଲାନ। ଏବେ ଆମେ ସବୁ ବଲ୍‌କେ ଏଥିରେ ଏଡ୍ କରିଦେମା। ତ ଇନେ ଗରମ ଗରମ ଫୁଟୁଥିବା ଅବସ୍ଥାରେ ଆପଣ ବଲ୍ ଗୁଡ଼ାକେ ଏଡ୍ କରିଦେବେ ଆଉ ତାକେ ଲୋ ଟୁ ମିଡିୟମ୍ ଆଁଚରେ ଭଲ୍ ଭାବେ ତାକେ ସିଝବା ଲାଗି ଛାଡ଼ିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଏବେ ଏଥିରେ ଏଡ୍ କରିଦେମା ଗରମ ମସଲା 1 ଚାମଚ ଆଉ ତାର୍ ସାଙ୍ଗେ ଏଡ୍ କରିଦେବି କସ୍ତୁରୀ ମେଥି ଅଧା ଚାମଚ। କସ୍ତୁରୀ ମେଥିକେ ତାୱାରେ ଟିକେ ଆପଣ ସେକିଦେବେ, ସେକିଦେଲା ପରେ ହାତରେ କ୍ରସ୍ କରିଦେବେ ଆଉ ଏଥିରେ ଏଡ୍ କରିବେ, ବହୁତ ବଢ଼ିଆ ଫ୍ଲେଭର ଆନବା। ଏବେ ଭଲ୍ ଭାବେ ଟିକେ ମିଶେଇ ଦେବି ଆଉ ତାକେ କଭର କରିଦେବି। କଭର କରି କରି ଆମେ 10ରୁ 15 ମିନିଟ୍ ଛାଡ଼ିଦେମା ତାକେ ଫୁଟବାର୍ ଲାଗି। ଇନେ 15 ମିନିଟ୍ ହେଇଯାଇଛେ ଆଉ ଇନେ ଦେଖିପାରୁଥିବେ, ଆମର୍ ତରକାରୀ ପୁରାପୁରି ରେଡି ହେଇଯାଇଛେ। ମୁଇଁ ଏବେ ତାକେ ଭଲ୍ ଭାବେ ଟିକେ ମିଶେଇ ଦେବି। ମିଶେଇ ସାରିଲା ପରେ ଲାଷ୍ଟରେ ଆମେ ଟିକେ ଏଡ୍ କରିଦେମା ଧନିଆ ପତର, ବହୁତ ବଢ଼ିଆ ଟେଷ୍ଟ ଲାଗ୍ବା। ଇନେ ଦେଖିପାରୁଥିବେ, ମୁଇଁ ଧନିଆ ପତର ଟିକେ ଦେଇ ଦେଇଛେଁ ଆଉ ଆମର୍ ଇନେ ରେଡି ହେଇଗଲା ଆମର୍ ପାପଡ଼ର ତରକାରୀ। ତ ଆପଣ ଫାର୍ଷ୍ଟ ଟାଇମ୍ ଲାଗି ଦେଖିଥିବେ, ଆଶା କରୁଛେଁ ଆଜିର ପାପଡ଼ର ତରକାରୀ ଆପଣକେ ଭଲ୍ ଲାଗିଥିବା। ଆମେ ସମସ୍ତେ ପାପଡ଼କେ ଛାନି କରି ଖାଇଥିସୁଁ ୟା ତ ତାର୍ ମସଲା ପାପଡ଼ ଖାଇଥିସୁଁ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଥିଲି ପାପଡ଼ର ତରକାରୀ, ପୁରାପୁରି ନୂଆ ରେସିପି ଥିଲା। ତ ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.